ଓମ୍ ସାଇରାମ୍। ଇଟା ମୁଇଁ ପାଞ୍ଚ ପାଲି ଗୁରୁବାର୍ ବ୍ରତ କରୁଛେଁ। ଆଉ ଇଟା ମୁଇଁ ପହେଲା ଦିନୁ ସବୁ ଯୁଗାର୍ ଯୁଗରି କରିଦେଇଛେଁ, ଯେନ୍ତା କି ବୁରୋ ପତର୍, ବେଲ୍ ପତର୍, ଦୁବ୍, ଫୁଲ୍। ଆଉ ଇନେକା ଆପଣମାନେ ଦେଖିପାରୁଥିବେ, ମୁଇଁ କଲସ୍ ରଖିଦେଇଛେଁ। ଆପଣମାନେ ମାଟିର୍ କଲସ୍ ବି ନେଇପାରବେ ୟା ପିତଲର କଲସ୍ ବି ନେଇପାରବେ। ବେଲେ ମାଟିର୍ କଲସ୍ ନେଇଛେଁ ମୁଇଁ ଜାଗାରେ। ଆଉ ତାର୍ ତଲେକା ଆପଣମାନେ ଚାଉଲ୍ ଦେଇପାରବେ ୟା ଧାନ୍ ଦେଇପାରବେ। ମୁଇଁ ଜାଗାରେ ଧାନ୍ ଦେଇଦେଇଛେଁ, ତାପରେ କଲସ୍କେ ରଖିଦେଇଛେଁ ଆଉ ତାର୍ ଭିତରେ ପାଏନ୍ ଢାଲିଦେଲି ତିନ୍ ଥର୍, ଓମ୍ ଶ୍ରୀ ଗଣେଶାୟ ନମଃ କହିକରି। ଆଉ ତାପରେ ଯାଇକରି ହେ ତାର୍ ଭିତରେ ଆପଣମାନେ ଦୁବ୍ ଦେଇଦେବେ, କର୍ପୂର ଦେଇଦେବେ, ବୁରୋ ପତର୍ ଦେଇଦେବେ, ସୁପାରୀଟେ ଦେଇଦେବେ, ହଲ୍ଦି ଆଉ ଗଙ୍ଗା ଜଲ୍। ଆଉ ଅଧା ଜନ୍ ପଏସା ବି ଦେସନ୍। ମୁଇଁ ଜାଗାରେ ପଏସା ନି ଦେଇ, ଯେନ୍ତା କି 5 ଟଙ୍କା, 10 ଟଙ୍କା କଏନ୍ ମାନେ ଥିସି, ହେଟା ଦେସନ୍, ବେଲେ ମୁଇଁ ଜାଗାରେ ନି ଦେଇ। ତାପରେ ଯାଇକରି ଆପଣମାନେ ଆମ୍ ପତର୍ ନେଇଯିବେ ୟା ପାନ୍ ପତର୍ ନେଇଯିବେ। ଅଧା ଜଣଙ୍କର୍ ଆଡ଼େ ଆମ୍ ପତର୍ ନି ମିଲେ, ବେଲେ ଇନେ ମୋର୍ ବାରି ଆଡ଼େ ଆମ୍ ପତର୍ ଥିସି ବେଲେ ମୁଇଁ ଆନି ଯାଇଥିସି। ଆଉ ଦେଖିପାରୁଥିବେ, ଟିକେ ବେଶୀ ବଡ଼୍ଟା ଆନି ଯାଇଛେଁ, ଜାଗାଟା ମୋର୍ ଛୋଟ୍ ଅଛି ଟିକେ। ଆଉ ଦେଖିକରି ହେନ୍ତା ଆନବେ। ଆଉ ତାପରେ ଯାଇକରି ଆମ୍ ପତର୍ରେ ଆପଣମାନେ ଚନ୍ଦନ, ସିନ୍ଦୁର, ଯେନ୍ଟା ଗୁଟେ ସବୁ ଲଗାବାର୍ କଥା, ସବୁ ଜିନିଷ୍ ଲଗେଇଦେବେ। ସବୁ ପତର୍ରେ, ଖାଲି ଗୁଟେ ପତର୍ରେ ନାଇଁ, ସବୁ ପତର୍ରେ ଲଗେଇଦେବେ। ତାପରେ ଯାଇକରି ନଡ଼ିଆ ଗୁଟେ ନେଇଯିବେ ଆଉ ସେଥି ସାଲୁକନା ଗୁଡ଼େଇକି, ରୁଲି ସୂତା ଗୁଡ଼େଇକି ହେ ଜାଗାରେ ରଖିଦେବେ ପୁରା ଭଲ୍ ଭାବେ, ଯେନ୍ତା କିଛି ନି ହେବା। ଏଟା ମୁଇଁ ରଖିଦେଲି, ଦେଖିପାରୁଥିବେ। ତାପରେ ଯାଇକରି ଯେନ୍ତା ଆମେ ଆମ୍ ପତର୍ ଥି ଦେଲା, ହେନ୍ତା ହି ଏଖେନ୍ କଲସ୍ରେ ଚନ୍ଦନ, ତିଲକ୍ ସବୁ ଜିନିଷ୍ ଲଗେଇଦେମା। ଆଉ ଗୁଟେ ଚିହ୍ନଟେ ରହେସି, ସେଟା କଲସ୍ରେ କାଟବାର୍ ବହୁତ ଜରୁରୀ ଏ। ବେଲେ ହେଟା ବହି ମାନକେ ବି ଥିସି, ଅଧା ଜଣଙ୍କର ବହି ମାନକେ ନି ଥାଏ, ବେଲେ ମୁଇଁ ଆପଣମାନକେ ମୋର୍ ଆଗଦିର୍ ଭିଡ଼ିଓରେ ଦେଖାମି, ଆପଣମାନେ ସ୍କ୍ରିନସଟ୍ ନେଇକି ବି ଦେଖିପାରବେ। ଇନେ ମୁଇଁ ଗଣେଶ ବାବାକେ ଆନି ଯାଇଛେଁ। ଆଉ ଇନେକା ଯେନ୍ତା ପଞ୍ଚାମୃତ ଗୁଟେ ତିଆରି କରସନ୍, ଯେନ୍ତା ମହୁ, ଗୁରସ୍, ଦହି, ସବୁ ଜିନିଷ୍, ଗଙ୍ଗାଜଲ୍ ସବୁ ଦେଇକରି ହେନ୍ତା ହି ଗୁଟେ ତିଆରି କରିକରି ଇନେ ମୁଇଁ ଗଣେଶ ବାବାକେ ଗଧେଇ ଦଉଛେଁ। ତାପରେ ଯାଇକରି ସାଦା ପାନିରେ ଗଙ୍ଗାଜଲ୍ ଟିକେ ଝିଟିକି ଇଟାକେ ମୁଇଁ ଢାଲି ଦେସି। ଆଉ ତାପରେ ଯାଇକରି ଭଲ୍ ଭାବେ ପୁଛିକି ଗଣେଶ ବାବାକେ ରଖିଦେସି। ଆଉ ଇନେ ଦେଖିପାରୁଥିବେ, ସାଇଁ ବାବାକେ ବି ହେନ୍ତା ହି କଲି, ଯେନ୍ତା ଗଣେଶ ବାବାକେ କଲି। ବେଲେ ଇନେ ସାଇଁ ବାବାର ସବୁ ଜିନିଷ୍ ସିନ୍ଦୁର ସୁନ୍ଦୁର ଲାଗିଥିସି, ବେଲେ ମୁଇଁ ଭଲ୍ ଭାବେ ପୁଛି ଦେସି ଆଉ ଭଲ୍ ପାନିରେ ଧୁଇକି ତାପରେ ପୁଛି ପୁଛାକି ରଖିଦେସି। ଆଉ ଯେନ୍ ଚିହ୍ନଟା କହୁଥିଲି, ଇଟା ସେ ଚିହ୍ନ ଏ, ଯେନ୍ଟା କି ଆପଣମାନେ କାଟବେ। ବେଲେ ଇ ଜାଗାରେ ମୁଇଁ ରଖିଦେଇଛେଁ। ଆଉ ଯେତେବେଲେ ବି ଆପଣମାନେ ବହି ପଢ଼ବେ, ହେ ଜାଗାରେ ଆପଣମାନେ ଯନ୍ତ୍ରକେ ସବୁବେଲେ ଦେଖବେ ପହେଲା, ତାପରେ ଯାଇକରି ବହି ପଢ଼ବେ। ବେଲେ ଇନେ ମୋର୍ ବହିର ପସ୍ଦି ଯନ୍ତ୍ର ନି ଥାଇ, ବେଲେ ମୁଇଁ ଇନେ ଯନ୍ତ୍ର ବି ଆନି ଯାଇଛେଁ। ଆଉ ଯନ୍ତ୍ରରେ ବି ମୁଇଁ ଗଙ୍ଗାଜଲ୍ ଝିଟିକି ମୁଇଁ ଭଲ୍ ଭାବେ ହେନେ ରଖିଦେଇଥିସି। ଆଉ ଇନେ ଦେଖିପାରୁଥିବେ ଆପଣମାନେ, ଗଣେଶ ବାବାକେ ମୁଇଁ ଇନେକା ଗୁଟେ ପଏତା ଦେଇଦେଲି। ଆଉ ତାକର୍ ଲାଗି ଗୁଟେ କରିଆ ବାଗିରଟେ ମୁଇଁ ସିଲେଇ ଦେଇଥିଲି, ହେଟା ଦେଇଦେଲି। ଆଉ ଇନେ ମୁଇଁ ସାଇଁ ବାବାକେ ବି ଭଲ୍ ଭାବେ ପିନ୍ଧେଇ ଦେଇଛେଁ। ଆଉ ଦେଖିପାରୁଥିବେ, ମୋର୍ ଦୁହି ବାବା କେତେ ସୁନ୍ଦର ଦିଶୁଛନ୍ ଯେ। ତାପରେ ଯାଇକରି ମୁଇଁ ଫୁଲ୍ ଫୁଲା ଯେନ୍ଟା ମୁଇଁ ଗୋଲ୍ ଗୋଲ୍ କରି ଗଥିଥିଲି, କଲସ୍ରେ ଦେଇଦେଲି, ତାପରେ ଗଣେଶ ବାବାକେ ଦେଇଦେଲି, ତାପରେ ଯାଇକରି ସାଇଁ ବାବାକେ ଦେଇଦେଲି। ଆଉ ଏନେକା ବୁରୋ ପତର୍, ବେଲ୍ ପତର୍, ସବୁ ଜିନିଷ୍ ଆପଣମାନେ ଯେନ୍ ଯେନ୍ଟା ହେଇଥିବେ ସବୁ ମଖାବେ। ଆପଣମାନେ ସକାଲ ବେଲେ କାକଟ ଆରତି ପଢ଼ବେ। ଆଉ ଗୁଟେ ଜିନିଷ୍, କଲସ୍ର ଆଗଦି ଆପଣମାନେ ପାନ୍ ପତର୍ ଆଉ ସୁପାରୀ ଗୁଟେ ତାକର୍ ଆଗଦି ରଖବେ, କଲସ୍ର ଆଗଦି। ଆଉ ଏନେ ଦେଖିପାରୁଥିବ, ମୁଇଁ ରଖିଛେଁ ହେ ଜାଗାରେ, ଆପଣମାନକେ ନି ଦିଶୁଥିବା। ଆଉ ସାଇଁ ବାବାର ପାଖେକା ଗ୍ଲାସ୍ରେ ପାଏନ୍ରେ ଆପଣମାନେ ତୁଲସୀ ପତରଟେ ପକେଇ ଦେଇଥିବେ, ହେଟା ହିଁ ସାଇଁ ବାବା ପାନି ପିଇସନ୍। ଆଉ ଏନେ ମୁଇଁ ଗୁଲାପ ଫୁଲ୍ ବି ସାଇଁ ବାବାକେ ମଖେଇ ଦେଇଛେଁ। ଆଉ ଏଇଟା ଦେଖିପାରୁଥିବ, ମୁଇଁ ମୋର୍ ଅଖଣ୍ଡ ଦୀପ ଜାଲିଦେଲିନ। ଆଉ ଅଖଣ୍ଡ ଦୀପର ସାଇଡ଼୍ରେ ଦୀପ ଥିବା, ହେଟା ଆପଣମାନେ ଚାରି ଟାଇମ୍ ଦୀପ ବି ଜାଲବେ, ଧୂପଖାଡ଼ି ବି ଆଉ ଧୂପ ବି। ବେଲେ ଇନେ ମୁଇଁ ସାଇଁ ବାବାକେ ଭୋଗ ଛଡ଼େଇ ଦେସି, ସକାଲୁ ସକାଲୁ ମୁଇଁ କଦେଲ୍ ଛଡ଼େଇ ଦେସି, ଆଉ ଇନେ ଆଲତି ପଢ଼ି ଦେସି। ଆଉ ତାପରେ ଯାଇକରି ଇଟା କିନି 11 ବଜର ଭିଡ଼ିଓ ଏ, ଯେନ୍ଟା କି ମୁଇଁ ଦୀପ ଦେଇଦେଲି, ତାପରେ ଯାଇକରି ଧୂପଖାଡ଼ି ଦେଇଦେଲି, ତାପରେ ଯାଇକରି ମୁଇଁ ଧୂପ ଦେଇକରି ଇନେ ମୁଇଁ ପହେଲା ଗଣେଶ ବାବାକେ ଭୋଗ ଛଡ଼େଇ ଦେଲି, ତାପରେ ଯାଇକରି ଇନେ ସାଇଁ ବାବାକେ। ଆଉ ଆପଣମାନେ ଦୁଇଟା ଥାଲି ରଖିଥିବେ, ଯେନ୍ଟା କି ଗଣେଶକେ ଟିକେ ଢାଲିକି ଦେବେ, ଆଉ ତାପରେ ଯାଇକରି ସାଇଁ ବାବାକେ ବି ହେନ୍ତା ହି ସାନି ସୁନାକି ଦେବେ। ଆଉ ଆପଣମାନେ କିନି ଯେନ୍ ଥାଲିରେ ଆପଣମାନେ କରିଥିବେ, ହେ ଥାଲିରେ କେତେବେଲେ ବି ନି ଖାଇବେ, କାଁଜେ କି ସେଟା ବାବା ମାଙ୍କର ଥାଲି ଏ, ହେଥିଲାଗି ବୋଲି। ବେଲେ ଇନେକା ମୁଇଁ ଦେଖି ପାରୁଥିବ ଆପଣମାନେ, ଚାରିଟା ପୁଡ଼ି ନେଇଯାଇଛେଁ, ୟା ଆପଣମାନେ ଚାରିଟା ରୁଟି ବି ନେଇ ପାରବେ। ବେଲେ ଇ ଜାଗାରେ ମୁଇଁ ଇନେ ଗଣେଶ ବାବାକେ ଖୁଏଇ ଦେସି। ଆଉ ଯେନ୍ ଚାରିଟା ପୁଡ଼ି ଆଉ ଚାରିଟା ରୁଟି କହୁଥିଲି, ହେତାର୍ ଭିତରୁ ଦୁଇଟା ମୁଇଁ ଛିଡ଼ାଲି ଉପରଟା, ଯେନ୍ଟା କି ବାବାନେ ଚଢ଼ବା, ଆଉ ଯେନ୍ 3 ନମ୍ବରଟା ଥିସି, ହେଟା ଗାଈକେ ଚଢ଼ାଯିସି, ଆଉ 4 ନମ୍ବରଟା କୁକୁରକେ ଚଢ଼ାଯିସି। ବେଲେ ଇ ଜାଗାରେ ମୁଇଁ ବାବାକେ ଖୁଏଇ ଦେସି, ଆଉ ଏନେକା ମୁଇଁ ବହି ପଢ଼ି ପକାସି, ଯେନ୍ଟା କି 12 ବଜେର ବହି ପଢ଼ବାର୍ ଥିସି। ଆଉ ଇନେ ବହି ବୁହା ସବୁ ପଢ଼ି ସାରସି କି ତାପରେ ଯାଇକରି ମୁଇଁ ଇନେକା ସବକେ ଆରତି ବି ଘରେ ମୁଇଁ ମଖେଇ ଦେସି, ଆଉ ମୁଇଁ ପଲେଇ ଯିସି ଗାଈ କୁକୁର ଖୁଜବାର୍ ଲାଗି। ହେନ୍ତା ନୁହେଁ କି ଆପଣମାନେ ଖାଲି 12 ବଜେ ହିଁ ଖୁଆବେ, ଯେତେବେଲେ ଆପଣମାନକେ ଗାଈ ଆଉ କୁକୁର ମିଲବେ, ହେତେବେଲେ ଖୁଏଇ ପାରବେ। ଇଟା ମୁଇଁ ସକାଲେ କା ବି ଗାଈ ମାନକେ ଖୁଏଇଥିଲି, ଯେନ୍ଥି କି ମୁଇଁ ଭିଡ଼ିଓ ନି କରି। ଆଉ ଇଟା 12 ବଜେର ଭିଡ଼ିଓ ଏ, ମୁଇଁ ଗାଈକେ ଖୁଏଇଦେଲି। ତାପରେ ଯାଇକରି କୁକୁରକେ ବି ଯିସି, ତାକୁ ବି ଖୁଏଇ ଦେସି। ଆଉ କୁକୁରଟା କିନି ଚାଲି ନି ପାରୁଥାଏ। ଆଉ ଗୁଟେ କଥା, ଆପଣମାନଙ୍କର ପାଖେ ଯଦି ସାଇଁ ଚାଲିସା ବହି ଅଛି, ତ ଆପଣମାନେ ସାଇଁ ସାଇ ଚାଲିସା ବହି ପଢ଼ଲେ ବି ବହୁତ ଭଲ୍ ଏ। ବେଲେ ଇନେକା ଇଟା ସନ୍ଧ୍ୟା ବେଲର୍ ଭିଡିଓ ଏ। ମୁଇଁ ଇନେକା ସନ୍ଧ୍ୟା ଦେଇ ଦଉଥିସି ବାବାକେ, ଆଉ ଇନେକା ଦୀପ୍ ଦେଇଦେଲି, ଦେଖିପାରୁଥିବ। ତାପରେ ଯାଇକରି ଧୂପ୍ ଖାଡ଼ି ଦେଇଦେଲି, ଆଉ ଇନେକା ମୁଇଁ ଧୂପ୍ ଦେଇ ଦଉଛେଁ। ଆଉ ଧୂପ୍ ଦେଇକରି ମୁଇଁ ସବୁ ଭଗବାନ ମାନକେ ବି ଦେଖେଇ ଦେସି, ଯେନ୍ଟା କି ପାଖେ ପାଖେ ମୋର୍ ଆଉ ଭଗବାନ ମାନେ ଥିସନ୍। ଆଉ ଇନେକା ମୁଇଁ ବାବାନେ ଚଢ଼େଇଥିସି ଚନା ଭୋଗ୍। ବାବାର ଚନା ଭୋଗ୍ ବହୁତ ପ୍ରିୟ, ବେଲେ ଇ ଜାଗାରେ ମୁଇଁ ଚନା ଭୋଗ୍ ଛଡ଼େଇ ଦେଇଛେଁ। ଏଟା ନୁହେଁ କି ଆପଣମାନେ ଖାଲି ଚନା ଭୋଗ୍ ଛଡ଼େଇ ପାରବେ, କଦେଲ୍ ଛଡ଼େଇ ପାରବେ, ଯେନ୍ଟା ବି ଆପଣମାନଙ୍କର ଶକ୍ତି ହେବା ହେଟା ଛଡ଼େଇ ପାରବେ। ବେଲେ ମୁଇଁ ଇନେକା ଗଣେଶ ବାବାକେ ଖୁଏଇ ଦେସି, ତାପରେ ଯାଇକରି ସାଇ ବାବାକେ ଖୁଏଇ ଦେସି। ଆଉ ତାପରେ ଯାଇକରି ହେତେବେଲେ ସନ୍ଧ୍ୟାର ଆରତି ଆପଣମାନେ ପଢ଼ବେ। ମୁଇଁ ଇନେ ସନ୍ଧ୍ୟା ଆରତି ବି ପଢ଼ି ସାରିଥିସିନ, ବହି ପଢ଼ି ସାରିଥିସିନ, ଆଉ ଏନେକା ଭୋଗ୍ ଛଡ଼େଇ ଦେଇଥିସି। ଆଉ ତାପରେ ଯାଇକରି ଇଟା ମୁଇଁ ରାତିର୍ ବେଲର୍ ଭିଡିଓ ଏ, ଯେନ୍ଟା କି ହେଇ ହେନ୍ତା ହିଁ ମୁଇଁ ପହଲା ଦୀପ୍ ଦେଇଦେଲି, ତାପରେ ଯାଇକରି ଧୂପ୍ ଖାଡ଼ି ଦେଇଦେଲି, ଆଉ ତାପରେ ଯାଇକରି ଧୂପ୍ ଦେଇଦେଲି। ଇଟା ଆପଣମାନେ ସକାଲେ ବି କରବେ, 12 ବଜେ ବି କରବେ, ଆଉ ସନ୍ଧ୍ୟାରେ ବି କରବେ, ଆଉ ରାତି ବି କରବେ। ମୋର୍ ଭିଡିଓରେ ଯଦି କିଛି ବି ଭୁଲ୍ ହେଇଛେ ତ ମତେ କ୍ଷମା କରବେ। ଆଉ ଏନେକା ମୁଇଁ ଏନେକା ଦେଇ ସାରସି କି ତାପରେ ଯାଇକରି ଏନେକା ମୁଇଁ ଭୋଗ୍ ଛଡ଼େଇ ଦେସି। ଆଉ ଭୋଗ୍ରେ ମୁଇଁ ଛଡ଼େଇଥିସି କଦେଲ୍ ଆଉ ଇଲାଇଚି, ଯାହାର ଯେନ୍ଟା ହେବା ହେଟା ହିଁ ଛଡ଼ାବେ। ଆଉ ଏଇଟା ମୁଇଁ ଛଡ଼େଇ ଦେସି। ଆଉ ମୋର୍ କିନି ସେକେଣ୍ଡ ପାଲିର ଭିଡିଓ ମୁଇଁ ଫେସବୁକ୍ରେ ଛାଡ଼ିଛେ, ଯେନ୍ଟା କି ଆପଣମାନେ ବବଲିରେ ଯାଇକି ଦେଖିପାରବେ। ଇନେ ମୁଇଁ ଗଣେଶ ବାବାକେ ଭୋଗ୍ ଛଡ଼େଇ ଦେଲି, ତାପରେ ଯାଇକରି ଇନେ ମୁଇଁ ସାଇ ବାବାକେ ଭୋଗ୍ ଛଡ଼େଇ ଦେଲି। ଆଉ ଏନେକା ଦେଖିପାରୁଥିବ, ଲାଷ୍ଟକି ଏନେକା ମୁଇଁ ସେଜ ଆରତି ବହି ବି ପଢ଼ି ଦେସି। ଆଉ ମୋର୍ ଭିଡିଓ ଯଦି ଭଲ୍ ଲାଗଲା ତ ଲାଇକ୍ଟେ କରବାର୍କେ ଭୁଲବେନି। ଆଉ କମେଣ୍ଟରେ କହେବେ ଓମ୍ ସାଇରାମ ଆଉ ଓମ୍ ସଚ୍ଚିଦାନନ୍ଦ ସଦ୍ଗୁରୁ ସାଇନାଥ ମହାରାଜ କି ଜୟ।